ଜୁହାର ସାଙ୍ଗମାନେ, ଗୁଟେ ନୂଆ ସଖାଲ୍ ନୂଆ ବ୍ଲଗ୍‌କେ ଫେର୍ ସ୍ୱାଗତ କରୁଛେଁ ମୁଇଁ। ଆଉ ଇଟା ପାହାନ୍ତିଆ 5 ବାଜିଛେ, ମୋର୍ ହଜବେଣ୍ଡ ଯାଉଛନ୍ ୱାକ୍ କରି, ବେଲେ ଇଟା ବାହାରକେ ଆଇଛେଁ, ତାହାକୁ ଛାଡ଼ି କବାଟ୍ ଦେମି, ସେ ସ୍କୁଟି ଧରବେ ଆଉ ଯିବେ। ସବୁଦିନ ଯାଏସନ୍ ବଲୁନ୍ ତ, ବେଲେ ଆଜି ବି ଯାଉଛନ୍। ଆଉ ଆଜି ଟିକେ ଦିନଟା ଗୁଟେ ଅଲଗା ଲାଗୁଛେ, ମାନେ ବାଦଲିଆ ପାଗ୍ କରିଛେ ବାଗିର୍ ଲାଗୁଛେ। କେନ୍ତା ହେବା କିଜାନେ, ବାହାରକେ ଯାଉଁ, ଦେଖାଯିବା କେନ୍ତା କରବା ପାଗ୍, କାଣା କରବା। ଆଉ ହେଟା ଲାଇଟ୍ ମାନେ ଜଲୁଛେ ଯେ ଜହ ଉଜାଲା ଦିଶୁଛେ, ନାଇଁ ତ ବେଶୀ ସଖାଲ୍ ନାଇଁ ପାଏବା ତେ। ଆଉ ଏଟା ରେଡି ହେଇଗଲେନ, ଯାଉଛନ୍ ସେ, ତାକର୍ ୱାକ୍‌ରେ ଯିବେ ଇହାଦେ। ତେହେରୁ ସେ ଗଲା ପରେ ମୁଇଁ ଫେର୍ ମୋର୍ କାମ୍ ଧନ୍ଦା ଆରମ୍ଭ କରି ପକାମି ନ। ଭିତରକେ ଯାଇକରି ଏଟା କବାଟ୍ ଦେଇ ଆସିଥିଲି। ତେହେରୁ ଦଉ ଦଉଛେଁ କବାଟ୍ ସାଙ୍ଗମାନେ, ଆଉ ଯାଏସିଁ। ଏଟା ଅନ୍ଧାର୍ ଅଛେ ସବୁଆଡ଼୍, କେଁ ହେଲେ ଅଧା ଜନ୍ ଘରର୍ ଶୁଇଛନ୍ ତେଲ୍, ଅଧା ଜନ୍ ଉଠିଛୁଁ। ଅଧା ଜନ୍ ବେଲେ ମୋର୍ ଶାଶୁ ମୁଇଁ ଉଠ୍ଲୁନ। ମୋର୍ ଶାଶୁ ଟିକେ ଲେଟ୍‌ରେ ଉଠ୍ସନ୍, 7 ବଜେ ଆଡ଼େ ସେ ଉଠ୍ସନ୍, ବେଲେ ଶୁଇଥିସନ୍ ଆଉ ଆମର୍ କବାଟ୍ ଥିସି, ଆମେ ଉଠ୍ସୁଁ ଜଲ୍ଦି। ମୋର୍ ଶାଶୁକେ ମୁଇଁ ମନା କରସି ନି ଉଠ ବୋଲି, ସେ ନାଇଁ ମାନନ୍, ଜବରଦସ୍ତି ଉଠ୍ସନ୍ ହିଁ ଉଠ୍ସନ୍। ତ ଚଲୁନ୍ ଫେର୍ କାଣା କାଣା କରୁଛେଁ ମୁଇଁ। ଜୁହାର, ମୁଇଁ ପୂଜା, ଜାନିଛନ୍, ମୋର୍ ଚ୍ୟାନେଲର ନାଁ ବି ଜାନିଛନ୍। ଏତ୍କି ଖାଲି କହେମି, ଯେନ୍ ମାନେ ନୂଆ ହନ୍ ସବସ୍କ୍ରାଇବ୍ କରୁନ୍, ଆଉ ବେଲ୍ ଆଇକନ୍ ଦବୁନ୍, ଆଉ ବହୁତ ସାରା ସେୟାର କରୁନ୍, ଜୁହ୍ନା ମାନେ ବି ଆଉ ନୂଆ ମାନେ ବି। ଆଉ ଇହାଦେ କା ହେଇଯାଇଛେ ସକାଲର 6। ମୁଇଁ ଉଠିକରି ଯା ଜଳା କରବାର୍ କଥା କଲିନ, ନିଜେ ଦୌଡ଼ି ଗଲିନ, ଆଉ ଚାହା ହେଇଗଲାନ ମୋର୍। ମୋର୍ ଶାଶୁଘର ଲାଗି ଚାହା ବସେଇଛେଁ, ମୋର୍ ଚାହା ଧରିଛେଁ। ସତେ ଦେଖୁନ୍ ତ, ହାଉସ ୱାଇଫ ହଉ କି ୱାର୍କିଂ ଲେଡି ହଉ, ଯିଏ ବି ହଉ, ସକାଲୁ କା ଚାହା ଟିକେ ନାଇଁ ହେଲେ ତାର୍ ବ୍ୟାଟେରୀଟା ନାଇଁ ଚଲେ, ବ୍ୟାଟେରୀ ଲୋ ହେଇଯାଇଥିସି। ମୁଇଁ ଯେତେବେଲେ ଟୁକେଲ୍ ଥିଲି ଆଉ ପହେଲା ପହେଲା ବିହା କରି ଆଇଲି, ବେଲେ ଦେଖେଁ ଏନ୍ତା ସମସ୍ତେ ଚାହା ପିଅନ୍ ସକାଲୁ ଉଠିକରି। ମୁଇଁ ଭାବେ ମାନେ ସକାଲୁ ଉଠୁନ୍, ସେ ଚାହା କେନ୍ତା ପିଇସନ୍ ଏନ୍ତା। ଟୁକେଲ୍ ଥିଲି ବେଲେ କାଣା ସକାଲୁ ଉଠମି କି ବ୍ରଶ କରମି, ଆଉ ବ୍ରଶ କରୁନ୍ ସାର୍ କି ମତେ ନାସ୍ତା ଦରକାର, ତ ହେ ହିସାବେ ମୋର୍ ମା ନାସ୍ତା ବନଉଥିଲା ତ ଖାଏଁ। ଇହାଦେ ଜାନି ପାରୁଛେଁ କି ବ୍ରଶ ଟିକେ କରି କରି ଚାହା ଟିକେ ପିଇଲେ କାମ କେନ୍ତା ଧଡ଼ାଧଡ଼ ହେସି। ତ ମୁଇଁ ବି ସକାଲୁ ଡେଲି ଚାହା ପିଇ ଦଉଛେଁ ଆଉ ମୋର୍ କାମଟା ଧଡ଼ାଧଡ଼ କରିଦେସି। ଆଉ ମୁଁ ତ ଆପଣମାନଙ୍କୁ ଆଘରୁ ବି କହିଛେଁ। ଆଉ କାଲିର୍ ମୋର୍ ଭିଡିଓ ଦେଖିଲେ ତ ଯେତ୍କି ବି ଭ୍ୟୁ ଆସୁ, ଜାଣା ବି ଆସୁ, ତ ଯେନ୍ ମାନେ ଆଘ କହନ୍ କି କିଛି ନାଇଁ କରେ, ତାର୍ ଶାଶ୍ ଦୁଇଟା ଅଛନ୍, ଦିଲେକେ ଭୁସ୍କି ଅଛେ, ତ ପ୍ଲିଜ ଜାନିଥିବେ, ହେନ୍ତା ସବୁଦିନ ଭିଡିଓ ଦେଖିବେ, ମୁଇଁ କାଣା କରୁଛେଁ ଆଉ କାଣା ନି। ସେଥିପାଇଁ ସେମାନେ କାଣା ଭାବୁଥିବେ ଜାନିଛନ୍ କି ନି ସାଙ୍ଗମାନେ? ନାଇଁ, ଇ କ୍ୟାମେରା ଆଗରେ ଟିକେ ଜଷ୍ଟ ବସି ଦଉଥିବା, ଗୁଟେ ଦୁଇଟା ତୁନ୍ ଶାଗ୍ କାଟି ଦଉଥିବା, ଖୁରି କିନା ଗୁଟେ ଦୁଇଟା ଧୁଇ ଦଉଥିବା, ପାଏନ୍ ଟିକେ ଅଧେ ଭରି ଦଉଥିବା, ବାକି କାମ ଘରର୍ ଲୋକ୍ କରେ ବୋଲୁଥିବା, ଭାବୁଥିବେ। ତ ପସିବଲ ନି ସେ ନା, ଯେତେ ଟାଇମ୍ ପାଏନ୍ ଭରମି, ଯେତେ ଟାଇମ୍ ଖୁରି କିନା ଧୁଇମି, ହେତେ ଟାଇମ୍ ଦେଖେଇ ପାରମି ଭିଡିଓ? ବେଲେ ତ ମୋର୍ ଚ୍ୟାନେଲ ବନ୍ଦ ବି ହେଇଯିବା, କିଏ ଦେଖବା ପାଗଲ ବାଗେ? ହେଥିର୍ ଲାଗି ମୁଇଁ କହୁଛେଁ, ଗୁଟେ କାମ କରବେ ଆପଣମାନେ, ଯେନ୍ ମାନେ କହେସନ୍, ବିନା କହିକରି ଦିନେ ଆସବେ ଘରକେ, ମୁଇଁ କାଣା କରୁଥିସି, ରାଜ ଉଆସରେ ଥିସି କି ରାଜାର ସେବା କରୁଥିସି, ଦେଖିବେ। ତ ଠିକ୍ ଅଛେ ସାଙ୍ଗମାନେ, ଚାଲୁନ୍ ମୁଇଁ କାଣା କାଣା କରୁଛେଁ ଆପଣମାନଙ୍କୁ ଦେଖାମି ଆଜି ରୁଟିନରେ। ତ ହେତ୍କି ବେଲ୍ ତକ୍ ଚାହା ଥଣ୍ଡା ହେଇଗଲାନ, ଚାହା ଟିକେ ପିଉଁ। ଅଦା ଉଦି ପକେଇକରି ଚାହା ବନେଇଛେଁ, ଆଉ ମତେ ଅଦା ବାଲା ଚାହା ହିଁ ପସନ୍ଦ ଲାଗ୍ସି। ତ ଚାଲୁ। ତ ସାଙ୍ଗମାନେ, ମୁଇଁ ଗାଧି ଗୁଧା ସାରିଲିନ, ଦେଖୁଥିବେ, ମତେ ଦେଖିକରି ଜାନୁଥିବେ। ଆଉ ଆଜି ନାସ୍ତା ବନେଇଛେଁ, ପରଠା ବନାବାରଟା, କିନ୍ତୁ ନିଜେ ଇହାଦେ ଫେର୍ ନାସ୍ତା ଆନିଛନ୍, କାରଣ ପରଠା ସାଙ୍ଗେ ଡେଲି କେତେ ଚାହା ଖାଏମା ବୋଲିକରି। ଦିନେ ଦିନେ ଆମେ ହେନ୍ତା କରସୁଁ ବୋଲୁନ୍ ତ ପରଠା ସାଙ୍ଗେ। ଇଟା ଦେଖୁନ୍, ଜିଲବି ଆନିଛନ୍, ଗରମ ଗରମ ଅଛେ ଜିଲବି। ତ ଗରମ ଗରମ ଜିଲବି ଭଲ୍ ଲାଗ୍ସି, ମୁଇଁ ହୁଏ କି ଆପଣ ମାନେ ହଉ, ଯାହାକେ ହଉ ଭଲ୍ ଲାଗ୍ସି ଖାଇବାର୍ ଲାଗି। ଆଉ ସିଙ୍ଗଡ଼ା ଆନିଛନ୍, ସିଙ୍ଗଡ଼ା କମ୍ ଆନିଛନ୍, ଯେହେତୁ ପରଠା ବନା ହେଇଛେ। ବେଲେ ଚାହା ଥି ଆମେ ଦୁହେଁ ଖାଏସୁଁ ପରଠା, ବେଲେ ତାହାକୁ ଭଲ୍ ନାଇଁ ଲାଗେ କେବେ କେନ୍ତା, ମତେ ବି ଭଲ୍ ନାଇଁ ଲାଗେ ସବୁବେଲେ। ତ ଇଟା ସିଙ୍ଗଡ଼ା ଆନିଛନ୍, ଜିଲବି ଦେଖାଲି ମୁଇଁ ଆପଣମାନଙ୍କୁ। ଆଉ ଇଟା ଆନିଛନ୍ ଚନା ଝୋଲ୍। ତ ଚନା ଝୋଲ୍ ଆଉ ସିଙ୍ଗଡ଼ାକେ ଚିଟକି ଦେମୁ, ପରଠା ସାଙ୍ଗେ ଖାଇମୁ। ଆଉ ସେଥି ମିଠା ଅଛେ, ଇଟା ଜିଲବି। ତ ଆପଣମାନେ ଦେଖୁଥିବେ, ମୁଇଁ ଯେନ୍ ଶାଢ଼ୀ ପିନ୍ଧଛେ, ଇଟା କିନି ମୋର୍ ବିହା ବେଲରଟେ, ଯେ ମତେ ଟିକେ ଏନ୍ତା ଟାଇପର ମୁଇଁ ଟିକେ ପିନ୍ଧି ନାଇଁ ପାରେ, ବେଲେ ନି ପିନ୍ଧୁଥିଲି, ବେଲେ ଘର ପିନ୍ଧା ହେଲେ କରିଦେସି ବୋଇଲି, କେତେ ରଖିଥିମି ବୋଇଲି। ଆଉ ଏଟା ଘର ପିନ୍ଧା କରିଦେଇଛେ, ଘରେ ପିନ୍ଧସି ଶାଢ଼ୀକେ ମୁଇଁ ପିନ୍ଧୁଛେ, ଆଏଜ୍ ତ ପିନ୍ଧିଛେ ଏଟା କାଢ଼ି କରି, ଆପଣମାନେ ଦେଖୁଥିବେ। ଆଉ କାଣା କାଣା କରସି ଆଜି? ଫେର୍ ମତେ ଦୁକାନ ଯିବାର ଅଛେ, ସାମାନର ଲାଗି ଲିଷ୍ଟ ବନାବାର ଅଛେ। ଆଉ ଦୁକାନ ଯିମି, ଦୁକାନରୁ ଫେର୍ ସାମାନ ଆନଲା ପରେ ବି ଆପଣମାନଙ୍କୁ ଦେଖାମି କି ଆମର ଘରେ କାଣା କାଣା ସାମାନ ଆମେ ୟୁଜ୍ କରସୁଁ। ତ ଚାଲୁନ୍, ମୁଇଁ ନାସ୍ତା ବାଢ଼ି ନେସି। ତ ନାସ୍ତା ବାହାର କରିଦେଲିନ, ସିଙ୍ଗଡ଼ା, ଚନା ତରକାରୀ, ପରଠା ବନେଇଥିଲି ଆଉ ଜିଲବି। ଆଉ ସଣ୍ଡେର ନାସ୍ତା ଇଟା, ଆମେ ପ୍ରାୟ ସଣ୍ଡେ ନାସ୍ତା ବାହାରୁ ଆନସୁଁ ଆଉ ଖାଏସୁଁ। ଆଉ ଇଟା ମୁଇଁ ଲିଷ୍ଟ କରି ବସୁଛେଁ, ମାର୍କେଟ ଯିମି। ମୋର୍ ହଜବେଣ୍ଡ ତ ଆଜି ଗଲେନ କାମରେ, ବେଲେ ଆଜ୍ ତୁଇ ଯିବୁ ବେଲେ ମତେ ପଇସା ପତର୍ ଦେଇ ଦେଇଛନ୍, ଆଉ ତୁଇ ଲେଖା ପଢ଼ା କରିଦେବୁ ଆଉ ସାମାନ ଆନବୁ ବେଲେ ଯେ ମୁଇଁ ହଁ ବୋଇଲି। ତାପରେ ଗଲା ବେଲେ ତ ପଇସା ଦେଇ ଦେଇଛନ୍ ବେଲେ ମତେ ଆଉ ଟେନସନ୍ ନାଇଁ ଲାଗେ। ମୁଇଁ ଇଟା ଲେଖୁଛେଁ, ଲେଖି ଲୁଖା ଦେମି ସବୁ। ଲିଷ୍ଟ ବନାବାରଟା ହେତ୍କି ମଜାକ୍ ଜିନିଷ୍ ନି ସେ। କେଁ ହବା, ଯେ ରାନ୍ଧସି ସେ ହିଁ ସୁର୍ ପାଏସି ଲିଷ୍ଟ ବନାବାରଟା। କେନ୍ ଜିନିଷ୍ ସରିଛେ କାଣା ନି, ଘରର୍ ବାକି ଲୋକ୍ ଥୋଡ଼ି ଜାନସନ୍ କେଁ ସବୁ ଘରର୍ କଥା। ଯେ ରାନ୍ଧସି ସେ ହିଁ ଜାନସି। ବେଲେ ହେଥିର୍ ଲାଗି ମୁଇଁ ରାନ୍ଧଲା ଲୋକ୍ କେଁ ବେଲେ ମୁଇଁ ନିଜେ ଲିଷ୍ଟ ବନାସି ସବୁଦିନ। ମୋର୍ ଆଏଲା ଦିନୁ ମୁଇଁ ନିଜେ ହିଁ ବନାସି। ବେଲେ ମତେ ନିଜେ କହେଲେ ତୁଇ ବନାବୁ ବଏଲି ଯେ ମୁଇଁ ବନେଇ ଦେଇଛେଁ। କେନ୍ ଦିନ ସେ ଥିଲେ ସେ ବି ବନାସନ୍। ମତେ ଖାଲି ମୁଇଁ ରନ୍ଧା କରୁଥିମି, ରଢ଼ୁଥିମି, କେନ୍ଟା ଦରକାର୍ କାଣା ସେ ଲେଖୁଥିବେ ରୁମ୍ନୁ ଥାଇକରି। ଆଉ ଯେନ୍ ଦିନ ସେ ନି ଥିଲେ ମୁଇଁ କରସି। ଦୁଇ ଲୋକର୍ ଭିତରୁ ଯିଏ କଲେ ବି ଚଲସି। ତ ବି ଦେଖି ଦଉଛେଁ ଇଟା କେନ୍ କେନ୍ ଜିନିଷ୍ ମାନେ ଅଛେ ନାଇନ, ଡବା ମାନକେ ଦେଖତେଲ୍ ଯାଉଛେଁ। ଆଉ ଇଆଡ଼େ ଲେଖତେଲ୍ ଯାଉଛେଁ। ଆଉ ଏଜ୍ ତ ମୁଇଁ ପୁରନା ଅତୀତ ବାଗିର୍ ଲାଗୁଛେ ମତେ, ଏନ୍ତା ଶାଢ଼ୀ ମାନେ ପିନ୍ଧଲେ ଏନ୍ତା ଲାଗ୍ସି। କେନୁ ମୁଇଁ ନୂଆ ଆଇଛେଁ, କେନୁ ପଲେଇ ଆଇଛେଁ ବାଗିର୍ ଲାଗ୍ସି। ତ ଦେଖୁନ୍, ମୋର୍ କାମ୍ ଧାମ୍ ଇଟା ସାରିଦେମି, ଲେଖା ପଢ଼ା, ତେହେରୁ ଯିମି ଦୁକାନ୍‌କେ, ଦୁକାନ୍ ବାଲାକେ ଦେଇଦେମି ଲିଷ୍ଟ ଲୁଷ୍ଟା, ବେଗ୍ ବୁଗା, ସେ ପ୍ୟାକିଂ କରି କରି ଆରାମ୍ ସେ ନକର୍ ହାତେ ପଠେଇ ଦେସନ୍ ସେ ଦାଦା, କିଛି ଟେନସନ୍ ନେବାର୍ କେ ନି ପଡ଼େ। ଘର୍ ପାଖେ ଆକ୍ଚୁଆଲି ଦୁକାନ୍‌ଟା ଯେ, ତ ବି ହେତ୍କି ସାମାନ୍ ଏକଲା ଧରିକରି ଆନି ନାଇଁ ହୁଏ। ସାମାନ୍ ଦେଖବେ ନ ମୋର୍, ହେଥିରୁ ଆପଣମାନେ ଜାନିଯିବେ କେତେ ସାମାନ୍ ଆଏସି ମୋର୍। ସେ ମାସ୍କେର୍ ଲାଗି ଏଇଥିସି ସାମାନ୍, କିନ୍ତୁ ମାସେ ନି ଲାଗେ, ସରି ବି ଯାଏସି ମୋର୍ ସାମାନ୍, ହେଟା ବି ମୁଇଁ କହିଦଉଛେ ଆପଣମାନଙ୍କୁ। ତ ଖରା ବି ବହୁତ୍ କରୁଛେ, କିନ୍ତୁ ଯିବାର୍ କେ ପଡ଼ବା, ଯେହେତୁ ଲିଷ୍ଟ କଲିନ, ସେ କହି କରି ଯାଇଛନ୍, ବୋଇଲେ ଆଏଲେ ଗାଲି ଦେବେ ନାଇଁ ତ, କେନ୍ ଗଲୁ ବୋଲି କରି। ଗାଲି ତ ନି ଦିଅନ୍ ମତେ ଯେ ସହଜେ, ତ ବି ଗୁଟେ ଅଛେ କିନି, କେଁ ହେଲେ ମୋର୍ ସାମାନ୍ ସବୁ ସରିଗଲାନ, ବୋଇଲେ ନି ଆନଲେ ରାନ୍ଧମି କାଣା କି? ଆଉ ରାନ୍ଧିକରି ଦେବାର୍ କାମ୍ ମୋର୍ ଏ, ବୋଇଲେ ଆନବାର୍ ବି କାମ୍ ମୋର୍ ଏ। ଆଉ ଇଟା ଦେଖୁନ୍, ମୁଇଁ ଦୁକାନ୍‌କେ ଯାଉଛେଁ ଘିନି, ଆଉ ଦୁକାନ୍, ସରି, ଦୁକାନ୍‌ନୁ ଘିନି କରି ଆସୁଛେଁ। ସାମାନ୍ ଅଧା ଧରିଛେଁ, ବିସ୍କୁଟ୍ ଫିସ୍କୁଟ୍। ମୋର୍ ଶାଶ୍ ତାକର୍, ଆଇ ଶାଶ୍ ତାକର୍ ଦୁକାନ୍‌ର ଲାଗି ସାମାନ୍ ଘିନଲେ ଯେ, ଦିଅ ଧରିଦେମି ବୋଇଲି। ଏଇଟା ଆମେ ଘରକେ ଆସୁଛୁଁ ଦୁହି ଜଣ। ଦୁକାନ୍‌ନୁ କା ଲିଷ୍ଟ ଲୁସା ଦେଇଦେଲି, ପଇସା ପତର୍ ହିସାବ୍ କିତାବ୍ କରିଦେଲି, ଆଉ ପଲେଇ ଆସୁଛେଁ ମୁଇଁ। ଆଉ ସରି, ମୁଇଁ ଇଟା ନେଇ ଜାନିଥି, ଟିକେ ବିସ୍କୁଟ୍ ପଲେଇ ଆସୁଛେ। ରାସ୍ତାରେ କାଣା ହେସି ସାଙ୍ଗମାନେ, ଖରା ମାସେ କିନି, ଖରାରେ କିନି ଜନା ନି ପଡ଼େ ଆପଣ ସୁଟ୍ କରୁଥିବେ ବେଲେ ବି କି କାଣା କେନ୍ଟା ବୋଲିକରି। ଆଉ ଇଟା ଆମର୍ ପଡ଼ାକେ ଆମେ ପଲେଇ ଆସିଲୁନ। ଆମର୍ ପଡ଼ାର୍ ସମସ୍ତଙ୍କର୍ ଘର୍ ମାନେ ଇଟା ଦେଖିକରି ଆପଣମାନଙ୍କୁ ମୁଇଁ ଇଆଡ଼େ ତ କେଭେ ନାଇଁ ଦେଖିଥି, ହେଥିର୍ଲାଗି ଆଜ୍ ଦେଖାସି ବୋଲି। ଇଟା ବନ୍ଧକେ ନାଲି ଯାଇଛେ, ହେଲେ ବନ୍ଧର୍ ପାଏନ୍ କାଣା କେ ଗାଧବେ ଦେଖିକରି ଜାନୁଥିବେ। ଇ ପାଏନ୍ ସବୁ ନାଲିର୍ ପାଏନ୍ ବନ୍ଧକେ ଯାଉଛେ। ସବୁ ଜାଗାନ ଇଟା ପଦମପୁରେ ବୋଲି ନା, ସବୁ ଜାଗାନ ଇ ଜିନିଷ୍ ହେସି। ଆଉ ଆମର୍ ପଡ଼ା ବଡ଼େଟେ ପଡ଼ା ନି ସେ, ଛୋଟ୍ ପଡ଼ା ଏ, ତଥାପି ଶାନ୍ତି ଯାହାର୍ ବାଟେ ସେ ଥିସନ୍, ନିଜର୍ ଘରେ ନିଜର୍ ଆରାମ୍ ସେ। ଏନ୍ତା ଅଲଗା ନ ଯେନ୍ତା ସବ୍ ବାହାରେ ଥିସନ୍, ଇଟା ନାଇଁ, ନିଜର୍ ବାଟେ ଆରାମ୍ ସେ। ହଁ, ଯିଏ ଯାହାର୍ ସାଙ୍ଗେ ମେଲ୍ ଖାଏଲା, ଆରାମ୍ ସେ ଭେଟ୍ ପଡ଼ାଇ କରି, ଏତ୍କି ପଡ଼ାର୍ ସବକରର୍ ସାଙ୍ଗେ ଆମେ ମିଶିକରି ରହେସୁଁ। ଆଉ ଇଟା ଦେଖୁନ୍, ଶାଗ୍ ବନଉଛେଁ ମୁଇଁ, ଶାଗ୍ ଖଡି ଦେଇଛେଁ, ଆଉ ଟାଇମ୍ ବି ହେଇଗଲାନ ରାନ୍ଧବାର୍ ବେଲେ, ହେଥିର୍ ଲାଗି ଶାଗ୍ ଖଡି ଦେଲିନ। ହେନୁ ଆସ୍ଲି ଆଉ ଇହାଦେ ଶାଗ୍ ବସଉଛେଁ। ଆସିକରି କାଟ୍ଲି, ବାଛ୍ଲି ସବୁ ଜିନିଷ୍ ପତର୍ ବେଲେ ଲେଟ୍ ହେଇଗଲା। ଖଡ଼ା ଶାଗ୍ ତ ଘାଏକେ ହେଇଯାଏସି। ଆଉ ଇଟା ଦେଖୁନ୍, ଆଲୁ ଆଉ ମୁଇଁ ଝୁଲେର୍ କେ କାଟି ଦେଇଛେଁ। ଉଇରି ଉରା ବି ପତାଲି ପୁତଲା ବି ଡାଏଲ୍ ବି ସିଝେଇ ଦେଇଥିଲି। ଯେତେବେଲେ ଭାତ୍ ଦାଏଲ୍ ଏକା ସରି ବସାଲି କୁକର୍ ଥି ବେଲେ ସିଝେଇ ଦେଇଥିଲି। ଆଉ ଇ ଶୁଇଛେ ଇନ, ଦେଖି ପାରୁଥିବେ ଆପଣମାନେ। ଆଉ ଆଜି ରେସିପି ଫେସିପି କିଛି ନି ବନେଇନ ସାଙ୍ଗମାନେ, କେନ୍ ହେଲା ଯେ ବହୁତ ଦିନ ହେଲାନ ବି ବହୁତ ଜଣ କହୁଛନ୍ ରେସିପି ଦେଖାବ। ପକ୍କା ଦିନେ ଦେଖାମି। ଏଟା ଦେଖୁନ୍ ଇହାଦେ କେତେ ଖରା କରୁଛେ, ବେଲେ ହେଥିରର୍ ଲାଗି ଜଲ୍ଦି ରାନ୍ଧି ବାଢ଼ି ଦେମି ଆଉ ଆସ୍ଲେ ଖାଏମୁ ପିଇମୁ ଆଉ ଫେର୍ ଟିକେ ରେଷ୍ଟ ନେବାର୍ କେ ପଡ଼୍ସି। ତ ମୋର୍ ଶାଗ୍ ତ ହେଇଗଲାନ, ଦେଖୁଛନ୍, ସବୁ କାମ୍ ଚାଲିଛେ, ଚାଲୁନ୍। ତ ସାଙ୍ଗମାନେ, ମୋର୍ ସାମାନ ଆସିଗଲାନ। ମୁଇଁ ସକାଲେ ଯାଇଥିଲି ନା ଦେଇ, ବେଲେ ଆସିଗଲାନ। ଆଉ ଏଇଟା ଦୁପହର 4 ପାଖାପାଖି ହେଇଗଲାନ। ଆଉ ମୁଇଁ ଡ୍ରେସ୍ ଚେଞ୍ଜ କରିଦେଇଛେଁ, ବେଲେ ସେ ଶାଢ଼ୀ ପିନ୍ଧିଥିଲି ନା, ବହୁତ ଗରମ ଲାଗଲା, ହେଥିଲାଗି ଖୁଲି ଦେଇଛେଁ। ଦେଖୁନ୍, ଏଇଟା 5 କେଜିଆ ଅଟା, ଏଇଟା ଦୁଇ ପ୍ୟାକେଟ୍ ଆଣିଛୁଁ, କାଏଁ ହେଲା ଏଥର ଗହମ ସରିଗଲାନ, ବେଲେ ଅଟା ହିଁ ଲାଗ୍ବା ଆମକୁ। ଆଉ ଆଲୁ 4 କେଜି ଆଉ ଉଇଲ୍ 4 କେଜି ଆନିଛେଁ, କିନ୍ତୁ ଉଇଲ୍‌ର ଫାଟି ଯାଇଛେ ଦେଖୁନ୍। ସୋୟା ବଡ଼ି, ଆଉ କୁକୁର ଭୁକୁଛେ, ଟିକେ ମାଫ କରିବେ। ଏଟା ଆନିଛେଁ ତୀଖାଲାଲ ଏଭରେଷ୍ଟର ମିର୍ଚା ପାଉଡର। ଏଟା କେଜକିଆ ସରଫ ପ୍ୟାକେଟଟେ, ବିସ୍କୁଟ ଚାହାରେ ଖାଇବାର୍ ଲାଗି। ସୁଜି ଅନେଇଛେଁ, ତିନ୍ ପ୍ୟାକେଟ ଅଛେ, ଗୁଟେ ଭିତରେ ଥିବା କାଢ଼ମି। ବେସନ, ଚିନି, ସାବୁନ ଅନେଇଛେଁ, ଲକ୍ସ ସାବୁନ, ହୁଇଲ୍ ସାବୁନ, ସବୁ ପାଞ୍ଚ ପାଞ୍ଚଟା ଅନେଇଛେଁ। ଏଟା ଅରୁଆ ଚାଉଲ ମୋର୍ ଶାଶ୍ ଘରର୍ ଲାଗି ଅନେଇଛେଁ। ଚାହା ପତି, ଚାହା ଲାଗି। ପାସ୍ତା ମଗେଇଛେଁ। ଆଉ ଗୁଟେ ବି ଚାହା ପତି, କାରଣ ଆମ ଘରେ ଚାହା ଟିକେ ଭଲ୍ ଲାଗ୍ସି। ଚୁଡ଼ା ପ୍ୟାକେଟ କେତେ ଅନେଇଛେଁ। ଲେସୁନ ପାଏ, ସବୁ ଦୁକାନୁ ଅନାସିନ, ମୋର୍ ହଜବେଣ୍ଡ କେ ତ ଟାଇମ୍ ନାଇଁ ମିଲେ ବେଲେ ଅନେଇ ଦେସି। ଇଟା ହଉଛେ ବାଦାମ ପାଏ ଅନେଇଛେଁ। ଅରାରୁଟ ପାଉଡର ଅନେଇଛେଁ, ଚିଲି ଚୁଲା କଲେ କାମ ଦେସି। ମଟର ଚନା, ଜିରା, କାବଲି ଚନା, ବେଲେ କାଁ ହେଲା କି ମୁଗ୍ ଦାଲ୍ ତଲାଡୁ ଫାଟି ଯାଇଛେ, ବେଲେ ହେଥିର ଲାଗି ଟିକେ ଅସୁବିଧା ହେଇଗଲା। ଇଟା ଅନେଇଛେଁ ଚିନି 4 କେଜି। ରାହାଡ଼ ଦାଲ୍ 1.5 କେଜି। ତେଲ୍ ଆନିଛେଁ 4 କେଜି। ଲିଷ୍ଟ ତ ନି ହେବାର୍, ଏତ୍କି ସାମାନରୁ ଜାନୁଥିବେ ମୋର୍ ଲିଷ୍ଟ କେତେ ହେଇଥିବା, ବହୁତ ହେସି। କିନ୍ତୁ ମାସିକିଆଟା ଆନି ପକାଲେ ମୋର୍ ଟେନସନ୍ ଯାଏସି, କି ହେଲେ ନିଜେ କେତେବେଲେ କେନ୍କେ ଯାଏସନ୍ କାଣା ବେଲେ ଆରାମସେ ମୁଇଁ କରିପାରମି ସବୁ, ହେଥିର୍ ଲାଗି। ତ ସାଙ୍ଗମାନେ ଦେଖିଲେ ମୋର୍ ସାମାନ, ଆମର୍ ସାମାନର ଚାରିଆଡ଼େ ହିଁ ବସେଇ ଦେଇଛେଁ, ଦେଖିବ। ଦେଖୁନ୍। ସାମାନ ଚାରିଆଡ଼େ, ଆଉ ମଝିରେ କା ମୁଇଁ ଅଛେଁ। ତ ହେଥିର ଲାଗି ମୁଇଁ ଯାଉଛେଁ, ସାମାନ ପତର ଭରମି, ଆଉ ଫେର୍ ଦେଖାମା ଆଉ ଗୁଟେ ଭିଡିଓରେ, ଆଉ ଗୁଟେ ଫ୍ରେଶ କଥାବାର୍ତ୍ତାରେ। ରହୁଛେଁ, ଜୁହାର।